ଦର୍ଶୁପଦ ବୋଲି ଗାଁ ଗୁଟେ ଥିଲା। ସେନେ ଦୁଇଟା ବୁଢ଼ା ବୁଢ଼ୀ ରହୁଥିଲେ। ହଇ ଏ, ଶୁଣ ତ, ଘରେ ତ କାଠ୍ ପତର୍ କିଛି ନାଇଁ, ଜଙ୍ଗଲୁ ଆନମୁ। ମେଘଟା କଲା କରିଦେଲାନ, ଜଲଦି କାଟ, ଘରକେ ଯିମା। ଇ ମା ଗୋ, ଦୂର୍ ଦୂର୍ ପାଏନ୍ ବର୍ଷିଗଲାନ ମା। ସେ ତ ଯେନ୍ତା କୁଦୁଥିଲେ, ତାଙ୍କର୍ ସାମ୍ନାରେ ଗୁଟେ ଡାହାଣୀଟେ ଆଏଲା। ହଇ ବୋ ମାନସ, କେତନି ଦିନୁ ତ ଜଙ୍ଗଲକେ ବୁଲବାର୍ ଲାଗି ନୁହେଁ ଯାଉଁ। ହଁ ତ, ଚାଲ୍ ବୁଲି ଆମା। ହେକଥା ଲାଗୁନ୍ ଲାଗୁନ୍ ମାନସ ଏକଲା ଜଙ୍ଗଲକେ ପଲେଇ ଆଏଲା। ସେ ଜାନି ନି ପାରଲା ଆଉ ଭୂତ ଗୁମ୍ଫାନିକେ ପଲେଇ ଆଏଲା। କେ କେ ଅଛ ବେଲେ ମତେ ବଞ୍ଚ, ମୁଇଁ ମରିଗଲିନ। ଆଦେ ମତେ ଡାହାଣୀ ଗୁଟେ ଖାଇଦେବା ଏଛେନ୍। ତତେ ଏଛେନ୍ ଖାଇମି ଚାଲ୍। ଆଉ ଘରକେ ଯାଇ ନି ପାରୁ। ତାର୍ ପରେ ସେ ଭୂତଟା ସେ ଛୁଆକେ ତାର୍ ଘରକେ ନେଇଗଲା। ଦେଖ ତ, ଛୁଆ ବିଲ୍ ବୁଲଲାନ, ଘରକେ ନାଇଁ ଫେରେ ଯେ। କେନ୍ଦି ଗଲା ଯେ? ଯାଏସିଁ ଦେଖମି। ଛୁଆକେ ଭୂତ୍ ନେଇଗଲାନ ମତେ ଲାଗୁଛେ, ମୁଇଁ ଯାଏସିଁ ବାବା ନିକେ ଯିମି। ବାବା ଆଉ ଗାଁ ଲୋକ୍ ମାନଙ୍କର୍ ସାଙ୍ଗେ ଆମେ ଜଙ୍ଗଲକେ ଘାଇ ଯିମୁ। ବାବା, ମୋର୍ ପୁଅ ବିଲ୍ ବୁଡୁ ହେଲାନ, ଘରେ ନିନ। ଯାଉଁ ତ ଚାଲୁନ୍ ଟିକେ ଦେଖମା, ଭେଲ୍ ଜଙ୍ଗଲେ ଭୂତ୍ ଭୂତା ନେଇଯାଇଥିବା। ବିଲ୍ ବୁଡ଼ା ଖେଲୁଥିଲା। ଯିମା ଯେ ଆମେ ଦୁହେଁ ନି ଯାଉଁ, ଗାଁର୍ ଦୁଇ ଚାରି ଜଣକୁ ଧରିକରି ଯିମା। ହଁ ବାବା, ଚାଲୁନ୍ ସେ ଯିମା। ଠିକେ ଏତେଚ। ଆମର୍ ଛୁଆକେ ଦେଇଦେ, ନାଇଁହେଲେ ଦେଖବୁ ତତେ ଆଉ ତୋର୍ କନିଆକେ ମାରିଦେମି। କାହାକେ ମାରବୁ? ମାରିକରି ଦେଖା ତ। ସେତ୍କି ବେଲେ ତାର୍ କନିଆ ପଲେଇ ଆଏସି। ମୋର୍ ଛୁଆକେ ଦେ, ନାଇଁହେଲେ ଦେଖବୁ। ନେଇଯା, ଆଉ ଥରେ ଆଏଲେ ନି ଦିଏଁ, ଖାଇଦେମି। ତାର୍ ପରେ ଗାଁର୍ ଲୋକମାନେ ସଭେ ଭଲସେ ରହେଲେ।